ଫିର୍ ଗୁଟେ ଆମର୍ ଦୁନିଆର ୟୁଟ୍ୟୁବ୍ ଚ୍ୟାନେଲ୍‌ର ସମ୍ବଲପୁରୀ ଶାଢ଼ୀ ଭିଡିଓକେ ଆପଣମାନଙ୍କୁ ସ୍ୱାଗତ। ତ ଏ ଦେଖମା ସମ୍ବଲପୁରୀ ଶାଢ଼ୀ ରେମେଡ଼ା ଗାନୁ, ରାକେଶ ଦା ଘନୁ। ତ ଦା, ନମସ୍କାର। ନମସ୍କାର। ଭଲ୍ ଅଛ? ଭଲ୍ ଅଛେ। ଆଉ ଆଜ୍ କେତେରୁ କେତେ ତକ୍ ଦେଖମା, କେନ୍ତା କେନ୍ତା ଶାଢ଼ୀ ଦେଖମା ଆଜ୍? ନମସ୍କାର, ମୋର୍ ନାଁ ରାକେଶ ମେହେର। ଆଉ ମୁଇଁ ରେମଣ୍ଡା ଗାଁନୁ ବିଲଙ୍ଗ କରସି। ଆମର୍ ଘରଟା ହଉଛେ ୟୁକୋ ବ୍ୟାଙ୍କ ପାଖେ ଅଛେ। ଆରୁ ଆପଣ ମାନକୁ ଆମର୍ ଅନଲାଇନ ଅଫଲାଇନ ସୁବିଧା ଦୁଇଟା ଅଛେ। ଆର୍ ଆପଣ ମାନେ ଯେତେବେଲା ବି ଘରକେ ଭିଜିଟ କରୁଛନ୍, ଆପଣ ମାନେ ଯେନ୍ ଆଡୁ ଆଉ, ଆପଣ ବିନକା ସୋନପୁର ଆଡୁ ଯଦି ଆଉଛନ୍ ବୋଇଲେ ଭେଡ଼େନ ଆଡୁ ଆଇବେ, ରେମଣ୍ଡା ଗାଁକେ ଭିଜିଟ ଯଦି କରବେ। ଯଦି ସମ୍ବଲପୁର ଆଉଛନ୍ ବୋଇଲେ ରେଙ୍ଗାଲି କ୍ୟାମ୍ପ ଆଡୁ ଆଇବେ। ଆର୍ ଯଦି ଆପଣ ମାନେ ଇ ବଲାଙ୍ଗୀର ରାସ୍ତା ନ ଆଉଛନ୍ ତାହେଲେ ସଅଁରା ଟିକରା ଆଡେ ସୁଟ୍ କରବେ, ବରଗଡ଼ ସଅଁରା ଟିକରା ଆଡେ ବୋଇଲେ ଆପଣ ପାଇପାରବେ, ହେଲା। ତ ଆଜକେ ଆଜିର କଲେକ୍ସନ ମାନେ ପୁରା ଖାସ୍ ଖାସ୍ ଦେଖା ହେବା, ବହୁତଟା ଦେଖା ହେବା। ଆଜ୍ଞା। ଏନ୍ତା ବିହାଘରିଆ ସିଜନ ଲାଗି ସବୁଟା ଟିକେ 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 କରି ଦେଖା ହେବା। ଟିକେ ଟିକେ ଦେଖମା। ତ ଚାଲୁନ୍ ବିନା ଡେରି କରି ଷ୍ଟାର୍ଟ କର୍ମା ସମ୍ବଲପୁରୀ ଶାଢ଼ୀ ରେମେଡ଼ା ଗାନୁ। ତ ଦେଖୁନ୍, ଏଟା ହେଲା ପହଲା କଲେକ୍ସନରେ ଦେଖମା। ହଁ। ଦେଖୁନ୍, ବଢ଼ିଆ ତ ଦିଶୁଛେ, କଲର ବି ଏକ ନମ୍ବର ଅଛେ। ଏଟା ହେଲା ଆଁଚଲଟା। ହଁ, ଦେଖୁନ୍। ଦେଖୁନ୍। କେନ୍ତା ବଢ଼ିଆ ଦିଶୁଛେ। ଦେଖୁନ୍, ଏଟା ଗ୍ରେ କଲରରେ ଆଉଛେ। ହଁ, ଗ୍ରେ କଲର ଉପରେ ଅଛେ, କଲସ କଲସ। ଆଚ୍ଛା। ଅଛେ। ବହୁତ ସୁନ୍ଦର ଲାଗୁଛେ, ସିଙ୍ଗଲ ବର୍ଡରରେ ବି ଆସବା, କଲସ କଲସ ଡିଜାଇନ ସାଙ୍ଗେ ଫୁଲ ଫୁଲା ବି ପଡ଼ିଛେ। ତ ରେଟଟା କେତେ ଅଛେ? 2500 ହେବା। ଦେଖୁନ୍, ଏଟା ମିଲୁଛେ 2500 ଟଙ୍କାରେ। ସୂତା ନମ୍ବର 120? ନାଇଁ, 100, 100। 100, 100, ଆଚ୍ଛା। 100, 100। 100 ନମ୍ବର ସୂତାରେ ଆସବା, 2500 ଟଙ୍କା, ସମ୍ବଲପୁରୀ ହାତ ବୁଣା ଶାଢ଼ୀ ଏ, ସିଙ୍ଗଲ ଧଡ଼ି ସାଙ୍ଗେ ମିଲବା। ଦେଖୁନ୍, ତାର ସାଙ୍ଗେ ଫିର୍ ଗୁଟେ ଦେଖମା। ଗ୍ରୀନ ଉପରେ କଫି କଲର ଆଏ। ଆଚ୍ଛା, ଗ୍ରୀନ ଉପରେ କଫି। ଏଟା ବି ମିଲିଯିବା ଆପଣମାନଙ୍କୁ ସିଙ୍ଗଲ ବର୍ଡର ସାଙ୍ଗେ। ଦେଖୁନ୍, ଏଟା ହେଲା ଶାଢ଼ୀର ଲୁକ୍, ଆଁଚଲଟା। ଆଉ ଦେଖମା ଶାଢ଼ୀ ବଡି ପ୍ୟାଟର୍ନଟା ଦେଖୁନ୍, କିସମେ ଆସବା। ତ ଏଥିର ରେଟଟା କେତେ ଅଛେ? ଏଟା 2700 ରେ ଆଇବା। ଏଟା ହଉଛେ 2700 ଟଙ୍କା, ବହୁତ ବଢ଼ିଆ। ଆର ଦେଖୁନ୍, ଏଟା ବ୍ଲାଉଜ ପିସ୍ ସେଟ୍ ହେଇ ରହେବା ବାକି। ବ୍ଲାଉଜ ପିସ୍ ରହେବା ଏଟା। ଏଟା ବ୍ଲାଉଜ ପିସ୍ ରହେବା, ହଁ, ନାଇଁ? ବ୍ଲାଉଜ ପିସ୍ ରହେବା। ଦେଖୁନ୍, ଏଟା ବ୍ଲାଉଜ ପିସ୍ ରହେବା। ଆଁଚଲ ଆଉ ବଡି ପ୍ୟାଟର୍ନଟା ସେମ୍ ଡିଜାଇନରେ ଅଛେ ପ୍ରାୟ। ଆଉ ଦେଖୁନ୍, ଶାଢ଼ୀର ଲୁକ୍‌ଟା କିସମେ ଆପଣଙ୍କୁ ମିଲିବ, ବହୁତ ବଢ଼ିଆ ଲାଇନିଂରେ କାମ ହେଇଛେ। ଆଉ ବ୍ଲୁ କଲର ଧଡ଼ି ମିଲବା। ତ ରେଟ୍ କେତେ ଅଛେ ଏଟା? 3000 ଆଏବା। ଏଟା ଆସୁଛେ 3000 ଟଙ୍କା ବ୍ଲାଉଜ ପିସ୍ ସାଙ୍ଗେ, ନାଇଁ? ହଁ, ବ୍ଲାଉଜ ପିସ୍ ସାଙ୍ଗେ। ଆଚ୍ଛା। 3000ରେ ଆସୁଛେ। ଏଟା ବ୍ଲାଉଜ ପିସ୍ ସାଙ୍ଗେ ଆଉଛେ, 3000 ଟଙ୍କା ପଡ଼ବା, ବହୁତ ବଢ଼ିଆ ଲାଗୁଛେ। ହଁ, ଦେଖୁନ୍। ଦେଖୁନ୍, ଏଟା ଗୁଟେ ପ୍ଲେନ୍ ବର୍ଡର ଉପରେ ଏଟା ଆଏବା। ଆଚ୍ଛା। ପ୍ଲେନ୍ ଡିଜାଇନ ଯେନ୍ ପସନ୍ଦ ନାଇଁ କେଁ? ଆଚ୍ଛା, ପ୍ଲେନ୍ ଡିଜାଇନ ଉପରେ ଆସବ ନାଇଁ କେଁ? ଏଟା ହେଲା ଆଁଚଲଟା, ଦେଖୁନ୍, ଫୁଲ ଫୁଲ ହେଇକି ରହିଛେ, ରେଡ୍ କଲର ଉପରେ ମିଲବା ଆପଣଙ୍କୁ। ହଁ, ବଡି। ଆଉ ଶାଢ଼ୀର ବଡି ପ୍ୟାଟର୍ନ ଦେଖୁନ୍ କେନ୍ତା ଅଛେ, ବହୁତ ୟୁନିକ୍ ଲାଗୁଛେ। ତ ରେଟ୍ କେତେ ବତାମା ଏଟା? 4000 ଆଏବା ଏଟା। ଏଟା ମିଲିଯିବା 4000 ଟଙ୍କାରେ, ବହୁତ ବଢ଼ିଆ ପ୍ରିମିୟମ କ୍ୱାଲିଟିରେ ମିଲବା ଶାଢ଼ୀ ମାନେ ଆପଣମାନଙ୍କୁ। ଆପଣ ମାନେ ଘରକେ ଭିଜିଟ କରୁନ୍ ଯେ ସବୁ ପ୍ରକାର କ୍ୱାଲିଟି ଆପଣ ଉପରେ ଶାଢ଼ୀ ମାନେ। ବିଲକୁଲ। ଏଟା କେଁ ଶାଢ଼ୀ ହେ? ବହୁତ ବଢ଼ିଆ ଡିଜାଇନ ଅଛି। ଏଟା ଆମର ହେଲା ନର୍ତ୍ତକୀ ଶାଢ଼ୀ। ନର୍ତ୍ତକୀ ଡିଜାଇନ ଅଛି। ଦେଖୁନ୍ ଆଁଚଲଟା। ଆଚ୍ଛା, ଜୁଆ ଶାଢ଼ୀ କେଁ? ହଁ। ଆଚ୍ଛା, ଏଟା ହେଲା ଆଁଚଲଟା ଦେଖୁନ୍। ଏଟା ବଡି ସାଇଡ୍। ଏଟା ହେଲା ବଡି ପ୍ୟାଟର୍ନ ଦେଖୁନ୍, ନର୍ତ୍ତକୀ ଶାଢ଼ୀ ପରେ ଯୁଗ ଯୁଗ ଯେନ୍ତା କରସନ୍ ହେଇ କିସମେ ଦେଖୁନ୍ ଡିଜାଇନ ମାନେ ଅଛି। ତ ରେଟ୍ କେତେ ଅଛି ଏଟା? ଏଟା 4500 ହେବା। ଏଟା ଆଉଛେ 4500 ଟଙ୍କାରେ, ବହୁତ ବଢ଼ିଆ ୟୁନିକ୍ ଡିଜାଇନରେ ମିଲବା, ସିଙ୍ଗଲ ବର୍ଡର ଆଉଛେ। ୟୁନିକ୍ ୟୁନିକ୍ ଡିଜାଇନ ମାନେ ଦେଖା ହେବା, ସବୁଟା ଟିକେ ଟିକେ ଯେନ୍ଟା ହେ ଦେଖା ହେବା। ହେଲା, ଆ ଦେଖୁନ୍ ଗୁଟେ ଟେରାକୋଟା ଡିଜାଇନ ଉପରେ ହେବା। ଏଟା ଗୁଟେ ଦେଖୁନ୍ ଟେରାକୋଟା ଡିଜାଇନ ଉପରେ ଘର ଘରର କାମ ହେଇଛେ। ଏଟା ହେଲା ଆଁଚଲଟା, ବହୁତ ବଢ଼ିଆ। ଏଟା ହେଲା ବଡି ସାଇଡ୍। ଏଟା ହେଲା ବଡି ପ୍ୟାଟର୍ନଟା। ତ ରେଟ୍ କେତେ ବତାମା ଏଟା? 3100 ହେବା। ଏଟା ଆଉଛେ 3100 ଟଙ୍କା। ତାପରେ ଆ ଦେଖୁନ୍ ଗୁଟେ ପ୍ୟାଟର୍ନ, ବଟରଫ୍ଲାଏ ଡିଜାଇନ ଉପରେ ହେବା। ଦେଖୁନ୍, ଏଟା ପଲେଇ ଆଉଛେ ବଟରଫ୍ଲାଏ ଡିଜାଇନ ଗ୍ରୀନ କଲର ଉପରେ। ଦେଖୁନ୍, ସ୍ୱସ୍ତିର ଆଁଚଲ ଆସବା ଏଠି। ଆଁଚଲ ଆସବା। ତାର ଦୁହି ତରଫ ବର୍ଡର ହେବା, ଆର ମଝିନୁ ବଟରଫ୍ଲାଏ ଡିଜାଇନ। ଆଚ୍ଛା, ହେନ୍ତା କେଁ? ତ ଏଥିର ରେଟ୍ କେତେ ବତାମା? 2800 ହେବା। ଏଟା ହେବା 2800 ଟଙ୍କାରେ, ବହୁତ ୟୁନିକ୍ ଡିଜାଇନ, ବଟରଫ୍ଲାଏର କାମ ହେଇଛେ। ଆର ଦେଖୁନ୍। ଏଟା ଗୁଟେ ଦେଖୁନ୍। ଲାଇଟ୍ କଲର ଉପରେ ଆସବା। ଲାଇଟ୍ କଲର ଉପରେ। ବ୍ଲୁ କଲର ଆଁଚଲ ହେବା। ବ୍ଲୁ କଲର ଆଁଚଲ ମିଲିବା, ଫୁଲ ଫୁଲ ଡିଜାଇନ ଅଛେ ଆଉ ଏଟା ବଡି ସାଇଡ୍। ବଡି ପ୍ୟାଟର୍ନ ଦେଖୁନ୍, ଠିକଡ଼ି ଠିକଡ଼ି ହେଇକି କେନ୍ତା ବଢ଼ିଆ ଲାଗୁଛେ। ସିଙ୍ଗଲ ବର୍ଡର ଏଟା ବି ଆସବା, ଫୁଲ ଫୁଲା ପଡ଼ିଛେ, ରେଡ୍ କଲର ହେଇକି। ତ ଏଥିର ରେଟ୍‌ଟା କେତେ ବତାମା? 3000 ଆଏବା। ଏଟା ଆସି ଯାଉଛେ 3000 ଟଙ୍କା। ବ୍ଲାଉଜ ପିସ୍ ପତର ମିଲବା? ବ୍ଲାଉଜ ପିସ୍ ନାଇଁ ଆସେ। ବ୍ଲାଉଜ ପିସ୍ ନାଇଁ ଆସେ, ନାଇଁ? ତାପରେ ଦେଖୁନ୍, ଗୁଟେ ଡବଲ ବର୍ଡର ଉପରେ, ପ୍ଲେନ ବର୍ଡର ଉପରେ ହେବା, ଡବଲ ବର୍ଡର ଉପରେ। ଆଚ୍ଛା। ଦେଖୁନ୍, ଏଟା ହେଲା ଆଁଚଲଟା, ନାଇଁ? ଦେଖୁନ୍। ଏଟା ହେଲା ଆଁଚଲ ଡିଜାଇନ ମିଳିବା କିସମେ। ଦେଖୁନ୍, ଏଥି ବ୍ଲାଉଜ ଆସିଯିବା। ଏଥି ବ୍ଲାଉଜ ଆସିଯିବା। ଏଥି ରେଟ୍ କେତେ ଅଛେ? ଏଟା 3500 ହେବା। 3500 ଟଙ୍କାରେ ବହୁତ ବଢ଼ିଆ। ଡବଲ ବର୍ଡର ହେବା, ହେଲା? ଆର୍ ରେଟଟା 3500 ଟଙ୍କାରେ ଆସବା ଏଟା। 3500 ଟଙ୍କାରେ ଏଟା ଆସବା। ଡବଲ ପିସ୍ ବାଲା ବି ମିଳିଯିବା। ଆଚ୍ଛା, ଯୁଡ଼ା ବି ଚାର ପିସ୍ ଅଛେ ଆମର ପାଖେ। ଆଚ୍ଛା। ଏଟା ଷ୍ଟକ୍ ଚାର ପିସ୍ ଅଛେ। ଚାର ପିସ୍ ଅଛେ, ନାଇଁ? ଆର୍ ଦେଖୁନ୍, ଡବଲ ବର୍ଡର ଉପରେ, ରୁଦ୍ରାକ୍ଷ ବର୍ଡର ଉପରେ ହେବା। ଡବଲ ବର୍ଡର ରୁଦ୍ରାକ୍ଷ ଉପରେ ଆସବା। ଦେଖୁନ୍, ଏଟା ହେଲା ଆଁଚଲଟା, କେନ୍ତା ଫୁଲର କାମ ହେଇଛେ, ବହୁତ ବଢ଼ିଆ ଲାଗୁଛେ। ଆର୍ ଏଟା ବଡି ସାଇଡଟା ଦେଖୁନ୍, କେନ୍ତା ବଢ଼ିଆ। ଆର୍ ଏଟା ହେଲା ବଡି ପ୍ୟାଟର୍ନ, ଦେଖୁନ୍, ବହୁତ ୟୁନିକ୍ ଅଛେ ଡିଜାଇନ ପୁରା। ତ ଏଥିର ରେଟ୍ କେତେ ଅଛେ? ଏଟା ହେବା 5200। ଏଟା ହଉଛେ 5200, ଡବଲ ବର୍ଡର ଆମର ଫୁଲ ଧଡ଼ିରେ ଆସବା ନାଇଁ କେଁ? ଫୁଲ ଧଡ଼ିରେ ଆସବା। ଆର୍ ଗୁଟେ ଦେଖୁନ୍, ଫୁଲ ଧଡ଼ି ଉପରେ। ଏଟା ବି ଫୁଲ ଧଡ଼ି ଉପରେ। ସପ୍ତା ଡିଜାଇନ ଉପରେ ହେବା ଏଟା। ଆଚ୍ଛା। ଧଡ଼ି ସପ୍ତା ପଡଲାଟା। ଧଡ଼ିରେ ସପ୍ତା ପଡୁଛେ। ସପ୍ତା ଏଟା ବୋଲଛେ। ସାଇଡରେ ଏଟା କଲସ ମାନେ ଅଛି। କଲସର କାମ ହେଇଛେ ନାଇଁ? ଆର୍ ଦେଖୁନ୍ ଆଁଚଲଟା। ଏଟା ହେଲା ଆଁଚଲଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆର୍ ଏଟା ହେଲା ବଡି ସାଇଡ। ଏଟା ହେଲା ବଡି ପ୍ୟାଟର୍ନ, ଦେଖୁନ୍ କେତେ ୟୁନିକ୍ ଲାଗୁଛେ, ଦେଖିପାରୁଥିବେ। ତ ଏଥିର ରେଟଟା କେତେ ଅଛି? 4500 ଆସବା। ଏଟା ହଉଛେ 4500 ଟଙ୍କାରେ ଡବଲ ବର୍ଡର ସାଙ୍ଗେ ଧଡ଼ି ବି, ଇଏ କାଣା ବସରା ଆମର ସପ୍ତା କାମ ଅଛି ନାଇଁ? ସପ୍ତା କାମ ଅଛି। ଆର୍ ଦେଖୁନ୍, ଏଟା ଗୁଟେ ପେରା ପେରା ଡିଜାଇନ ଉପରେ। ଏଟା ଗୁଟେ ଦେଖୁନ୍ ପେରା ପେରା ଡିଜାଇନରେ। ଲାଇଟ୍ କଲର ଉପରେ। ଆଁଚଲଟା ଦେଖୁନ୍ କେନ୍ତା ବଢ଼ିଆ ଅଛି। ଏଟା ହେଲା ଆଁଚଲଟା, ଦେଖୁନ୍ କେନ୍ତା ଅଛି, ବହୁତ ବଢ଼ିଆ ଲାଗୁଛେ। କାମ ବଢ଼ିଆ ହେଇଛେ, ରେଡ୍ କଲରରେ ମିଲବା। ବଢ଼ିଆ ଅଛି, ରେଡ୍ କଲର ଉପରେ ଅଛି ଆଁଚଲ। ଆର୍ ଏଟା ବଡି ସାଇଡଟା ପୁରା ଲାଇଟ୍ କଲର ପେରା ପେରା ଡିଜାଇନ ଉପରେ ଅଛି। ଦେଖୁନ୍ ସପ୍ତା କାମ ବି ହେଇଛେ, କେନ୍ତା ବଢ଼ିଆ ଲାଗୁଛେ। ଆର୍ ନର୍ତ୍ତକୀ ମାନେ ତାର୍ ମାନେ ଗମଲା ବୁହିଲା ମତା ଦିଶେ। ତ ରେଟ୍ କେତେ ଅଛି ଏଟା? ଏଟା 5700 ଆସବା। ଏଟା ହଉଛେ 5700 ଟଙ୍କା, ପେରେ ପେରେ ଡିଜାଇନ, ସମ୍ବଲପୁରୀ ପିଓର ହାତ ବୁଣା ଶାଢ଼ୀ, 120 ନମ୍ବର ସୂତାରେ ମିଲବା ଆପଣମାନଙ୍କୁ। ହଁ, ଦେଖୁନ୍। ଏଟା ଗୁଟେ ପେରା ପେରା ଡିଜାଇନ ଉପରେ ଆଇବା। ଏଟା ଗୁଟେ ଦେଖୁନ୍ ପେରେ ପେରେ ଡିଜାଇନ, ଏଟା ସପ୍ତାର କାମ ହେଇଛେ। ସପ୍ତାର କାମ ହେଇଛେ। ଦେଖୁନ୍। ଆର୍ ଦେଖୁନ୍ ଆଁଚଲଟା। ଏଟା ହେଲା ଆଁଚଲ, ଦେଖୁନ୍। ବହୁତ ଇଣ୍ଟରେଷ୍ଟିଂ ଲାଗୁଛେ, କେତେ ବଢ଼ିଆ ଲାଗୁଛେ। ହେଲା ବଡି ସାଇଡଟା। ଆଉ ବଡି ପ୍ୟାଟର୍ନଟା ଦେଖୁନ୍, ବହୁତ ବଢ଼ିଆ, ଜବରଦସ୍ତ ପ୍ରିମିୟମ କ୍ୱାଲିଟିରେ ମିଲବା ଆପଣମାନଙ୍କୁ ଶାଢ଼ୀଟା। ତ ରେଟ୍ କେତେ ବତାମା? 5800। ଏଟା ମିଳିଯାଉଛି 5800 ଟଙ୍କା, ପେରେ ପେରେ ଡିଜାଇନ ସପ୍ତା ଉପରେ, ବହୁତ ବଢ଼ିଆ। ଆଉ ଦେଖୁନ୍ ଗୁଟେ। ଏଟା ଗୁଟେ ଦେଖୁନ୍, ବହୁତ ଟ୍ରେଣ୍ଡିଂ ଶାଢ଼ୀଟା। ଏଟା ରାମା ଗ୍ରୀନ ଉପରେ କଫି କଲରରେ। ରାମା ଗ୍ରୀନ ଉପରେ କଫି, ତାର ସାଙ୍ଗେ ଡବଲ ବର୍ଡରରେ ମିଲବା, ରୁଦ୍ରାକ୍ଷ ବର୍ଡରରେ ଆସବା। ଏଟା ଧଡ଼ି, ଏଟା ଆଁଚଲଟା ମାଛ ଡିଜାଇନ ଉପରେ ଅଛି। ଆଁଚଲଟା ମାଛ ଡିଜାଇନରେ ଆଉଛି, ଆଉ ଏଟା ଧଡ଼ିରେ ମାଛ ବି ଅଛି, ଏଟା ଦେଖୁନ୍। ଆଚ୍ଛା। ମାଛ ମାଛ ହେଇଛି। ବର୍ଡର ଭିତରେ ମାଛ ମାଛ ଅଛି ନାଇଁ? ଭିତରେ ମାଛ ହେଇଛି। ଆଚ୍ଛା, ହଁ। ତ ଏଥିର ରେଟ୍ କେତେ ଅଛି? ଏଟା 5000 ଆସବା। ଏଟା ମିଳିଯାଉଛି 5000 ଟଙ୍କା। ବହୁତ ବଢ଼ିଆ ଲୁକ୍, ଜବରଦସ୍ତ ଅଛି। କଲର ଯେନ୍ଟା କି ଟ୍ରେଣ୍ଡରେ ଚାଲିଛେ ରାମା ଗ୍ରୀନ ଉପରେ, ସେ କିସମ ମିଲବା। ଗୋଟିଆ ବ୍ଲାଉଜ ପିସ୍ ୱାର୍କ ବାଲା ହେବା ଏଟା। ଏଟା ବ୍ଲାଉଜ ୱାର୍କ ଆସବା। ଆଚ୍ଛା, ଟ୍ରିପଲ ଧଡ଼ି ବାଲା ନାଇଁ? ହଁ, ଏଟା 1.5 ଫୁଟିଆ ଧଡ଼ି ବୋଲସନ୍। 1.5 ଫୁଟିଆ ଧଡ଼ି ନାଇଁ କେଁ? ହଁ। ଆଚ୍ଛା, ଆଁଚଲଟା ଦେଖୁନ୍ କେନ୍ତା ଲାଗୁଛେ, ଜବରଦସ୍ତ ବଡ଼ଖା ମଜୁରୀ ଅଛି ଆଉ ବଢ଼ିଆ କାମ ହେଇଛେ। ଆଁଚଲଟା, ଏଟା ବ୍ଲାଉଜ ପିସ୍ ୱାର୍କ। ଆଚ୍ଛା, ବ୍ଲାଉଜ ପିସ୍‌ରେ ୱାର୍କ ବି ମିଲି ଯାଉଛେ ନାଇଁ କେଁ? ହେଲା। ଏଟା ହେଲା ଆପଣଙ୍କର ବଡି ପ୍ୟାଟର୍ନ। ଆଉ ଦେଖୁନ୍ ଶାଢ଼ୀର ବଡି ପ୍ୟାଟର୍ନଟା ବହୁତ ଜବରଦସ୍ତ ମେହେନ୍ଦି କଲର ଉପରେ। କେଁ ଏଇଟା? କେଁ କଲର ଏଇଟା? ଏଟା ବ୍ଲୁ କଲର ଉପରେ ଆପଣଙ୍କର ଏଟା ମେହେନ୍ଦି ନେ କେ ଯିବାର କି ଏଟା ନାଇଁ ଯିବାର। ଆଚ୍ଛା, ଲାଇଟ୍ କଲର। ଲାଇଟ୍ କଲର ଟାଇପର। ସାଇନିଂ କଲରରେ ଅଛି ନାଇଁ? ସାଇନିଂ କଲର ଅଛି, 7500 ଆସବା। 7500ରେ ଅଛି ଏଟା ଦେଖୁନ୍, ବହୁତ ଜବରଦସ୍ତ ଅଛି। ଯେନ୍ଟା ହାତକେ ଆସବା ସେଟା ଦେଖା ହେବା ଆଜି। ଆଚ୍ଛା। ହେଲା, ଘରକେ ଭିଜିଟ କରୁନ୍ ଯେ ଆପଣ ମନ ଇଚ୍ଛା କଲେକ୍ସନ ମାନେ ବାଛି ବାଛି କରି ନେଇ। ବିଲକୁଲ, ବିଲକୁଲ। ଏଟା କଫି କି ବ୍ଲାକ୍ ହେ? କଫି କଲର ହେ। ଏଟା କଫି କଲରରେ ଆଉଛେ। ଆଉ ଦେଖୁନ୍, ଏଟା ହେଲା ଆଁଚଲଟା ରେଡ୍ କଲରରେ ଆପଣଙ୍କୁ ମିଲବା। ବହୁତ ବଢ଼ିଆ। ଏଇଟା ଦେଖୁନ୍, ବଡି ସାଇଡ୍। ଏଇଟା ହେଲା ବଡି ପ୍ୟାଟର୍ନ। ଦେଖୁନ୍ କେନ୍ତା ହେଇଛେ, ପୁରା ସିମ୍ପଲ କାମ ହେଇଛେ, ତଲେ ଉପରେ କାମ ହେଇଛେ, ଦେଖୁନ୍ ଫୁଲ ଫୁଲ କାମ। ଆଉ ଏଇଟା ହରିଣ ମାନଙ୍କର କାମ ହେଇଛେ, ଆମର ପେପର ବର୍ଡରରେ ଆସବା ନାଇଁ? ହଁ। ତ ଏଥିର ରେଟ୍ କେତେ ବତାଉଁ? 3500 ଟଙ୍କା ଆସବା। ଏଇଟା ହଉଛେ 3500 ଟଙ୍କା। ଦେଖୁନ୍, ବହୁତ ୟୁନିକ୍। ତାପରେ ଡବଲ ବର୍ଡର ମାନେ ଆମେ ମାଛ ଧଡ଼ି ଉପରେ ଗୁଡ଼ା ଦେଖମା ହେଲେ। ହଁ, ଦେଖୁନ୍। ଏଟା କୋଣାର୍କ ଡିଜାଇନ ଉପରେ ଆସବା। ଏଟା ଦେଖୁନ୍, କୋଣାର୍କ ଡିଜାଇନରେ ଆସବା, ଡବଲ ବର୍ଡର ମାଛ ଧଡ଼ି ସାଙ୍ଗେ। ଚକ୍ର ଚକ୍ର ହେଇଛେ ଆଁଚଲଟା। ଦେଖୁନ୍, ଆଁଚଲଟା ଏଥିରେ ଚକ୍ର ଚକ୍ର କରି କାମ ଫୁଲ କେନ୍ତା ପଡ଼ିଛେ। ଆଉ ଏଇଟା ହେଲା ବଡି ସାଇଡ୍। ଆଉ ଦେଖୁନ୍, ଏଥିରେ ବଡି ପ୍ୟାଟର୍ନ କେତେ ପୁରା ଜବରଦସ୍ତ ଲୁକ୍ ଅଛି, ଦେଖି ପାରୁଥିବେ। ତ ଏଥିରେ ରେଟ୍ କେତେ ଅଛି? ଏଟା 6000 ଆସବା। ଏଟା ଆସି ଯାଉଛି 6000 ଟଙ୍କାରେ, ବହୁତ ବଢ଼ିଆ। ଆଉ ଦେଖୁନ୍ ଗୋଟେ। ଆଉ ଦେଖୁନ୍ ଆଁଚଲଟା। ଏଟା ହେଲା ଆଁଚଲଟା ଦେଖୁନ୍। ଆଉ ଏଇଟା ହେଲା ବଡି ସାଇଡ୍‌ଟା ଦେଖୁନ୍, କେନ୍ତା ବଢିଆ। ଆଉ ଏଇଟା ହେଲା ଦେଖୁନ୍ ବଡି ପ୍ୟାଟର୍ନଟା। ତ ଏଥିରେ ରେଟ୍‌ଟା କେତେ ଅଛି? 6500 ଆସବା। ଏଇଟା ହଉଛେ 6500 ଟଙ୍କା, ବହୁତ ବଢ଼ିଆ। ଏଇଟା ଗୋଟେ କଲସ ଡିଜାଇନ ଉପରେ ଆସବା ଡବଲ ବର୍ଡରରେ। ଆଚ୍ଛା। ଲାଇଟିଂ କଲର ଉପରେ ଆସବା। ଦେଖୁନ୍, କଲର ଡିଜାଇନ ଯାଉଛେ, ଲାଇଟିଂ କଲର ଉପରେ ଡବଲ ବର୍ଡର। ଏଟା ହେଲା ଆଁଚଲ, ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଫୁଲ ଫୁଲ ହେଇକି କାମ ଅଛେ। ଏଟା ହେଲା ବର୍ଡର। ଏଟା ହେଲା ଦେଖୁନ୍, ଶାଢ଼ୀଟା ଏଇ କିସମେ ଆସବା ଲୁକ୍। ତ ଏଥିର ରେଟ୍ କେତେ ବତାମା? ଏଟା 6000 ରେ ଆସବା। ଏଟା ମିଲି ଯାଉଛେ 6000 ଟଙ୍କାରେ। ଏଟା ଗୁଟେ ଦେଖୁନ୍, ୟୁନିକ୍ ସପ୍ତା ଉପରେ ଆସବା ଏଟା। ଆଚ୍ଛା। ଟ୍ରିପଲ ବର୍ଡର ଉପରେ, ବ୍ଲାଉଜ ନା ଆସେ ଏଥି। ଆଚ୍ଛା, ଟ୍ରିପଲ ବର୍ଡରରେ ସପ୍ତା କାମ ଅଛି, ନାଇଁ? ସପ୍ତା କାମ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲଟା, ବହୁତ ବଢ଼ିଆ। ଏଟା ହେଲା ବଡି ପ୍ୟାଟର୍ନ। ଆଉ ଦେଖୁନ୍ ବଡି ପ୍ୟାଟର୍ନ, 3D pattern ଆଉଛେ, ନାଇଁ? ହଁ, 3D pattern. ଆଚ୍ଛା। ତ ଏଥିର ରେଟ୍ କେତେ ଅଛି ଏଟା? 5200 ଆସବା। ଏଟା ଆଉଛେ 5200 ଟଙ୍କାରେ, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ତାପରେ ଆର ଦେଖୁନ୍ ଗୁଟେ ଡିଜାଇନ, ଡବଲ ବର୍ଡର ଉପରେ। ଏଟା ବି ଡବଲ ବର୍ଡର ଉପରେ ଆସବା, ଡବଲ ବର୍ଡର, କଫି ଉପରେ ଅରେଞ୍ଜ କଲର ର ଆସବା। ଆଚ୍ଛା, ଏଟା ଫୁଲ ଧଡ଼ି ଆଉଛେ, ନାଇଁ? ଫୁଲ ଧଡ଼ିରେ ଆଉଛେ, ଆର ଦେଖୁନ୍। ଦେଖୁନ୍, ଏଟା ହେଲା ଆଁଚଲଟା। ବହୁତ ବଢ଼ିଆ ଜବରଦସ୍ତ ଲୁକ୍ ଅଛି। ଆଉ ଏଟା ଶାଢ଼ୀର ଦେଖୁନ୍ କେନ୍ତା ଲାଗୁଛେ, ବହୁତ ୟୁନିକ୍ କଲେକ୍ସନ। ତ ଏଥିର ରେଟ୍ କେତେ ଅଛି? 4700 ଆସବା। ଏଟା ହଉଛେ 4700 ଟଙ୍କା, ଡବଲ ବର୍ଡର ଉପରେ ଅଛି, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ତାପରେ ଆର ଦେଖୁନ୍ ଗୁଟେ କଲେକ୍ସନ। ଆପଣଙ୍କର ଡିମାଣ୍ଡ ଥିଲା କି ଷ୍ଟାର ସପ୍ତା ଉପରେ ଭିଡିଓ ଆନୁନ୍ ବୋଲିକି। ଷ୍ଟାର ସପ୍ତାର ଦେଖୁନ୍। ଆର ଦେଖୁନ୍ ଷ୍ଟାର ସପ୍ତା ଉପରେ। ଦେଖୁନ୍, ଏଟା ହେଲା ଷ୍ଟାର ସପ୍ତା ଉପରେ ଆସିଯାଉଛି। ଆର ଦେଖୁନ୍। ୱାଓ, କେତେ ବଡ଼ଖା ଆଁଚଲଟେ, ନାଇଁ? ବହୁତ ବଡ଼ ବଡ଼ ଆଁଚଲ। ବହୁତ ବଢ଼ିଆ। ଆଉ ଆଁଚଲର ଡିଜାଇନ ବି ମସ୍ତ ଅଛି। ଏଟା ଦେଖୁନ୍ ବଡି ସାଇଡ୍। ଏଟା ହେଲା ଦେଖୁନ୍ ବଡି ପ୍ୟାଟର୍ନଟା ଦେଖୁନ୍, କେତେ 3D କାମ ହେଇଛେ ଦେଖୁନ୍, ବହୁତ ପୁରା ଶାଢ଼ୀ ଉପରେ ମାନେ ଉପକି କରି ଦିଶଲା ମାନେ ଦିଶୁଛେ, ବହୁତ ୟୁନିକ୍ ଲାଗୁଛେ। ତ ରେଟ୍ କେତେ ବତାମା ଏଟା? 7500। ଏଟା ଆସିଯାଉଛେ 7500 ଟଙ୍କା, ବହୁତ ୟୁନିକ୍। 7500 ଟଙ୍କାରେ ମିଳିଯିବ ଆପଣଙ୍କୁ। ଆଚ୍ଛା, ଆଚ୍ଛା। ଆର ଦେଖୁନ୍ ଗୁଟେ ୟୁନିକ୍ କଲେକ୍ସନ। ୱାନ୍ ସାଇଡ୍ ସପ୍ତା ଉପରେ। ଦେଖୁନ୍, ଏଟା ହେଲା ଆଁଚଲଟା, ୱାନ୍ ସାଇଡ୍ ସପ୍ତା ନାଇଁ? ୱାନ୍ ସାଇଡ୍ ସପ୍ତା ହେବା। ଆଉ ଏଟା ଛଅ ବର୍ଡର ଆସବା ନାଇଁ? ଛଅ ବର୍ଡର ହେବା, କଲର୍ସ ଡିଜାଇନ ଉପରେ। Colours design. ଦେଖୁନ୍। ଗମଲା ଡିଜାଇନ ଉପରେ। ଗମଲା ଡିଜାଇନ ଉପରେ ଆସବା ନାଇଁ? ଗମଲା ଡିଜାଇନ ଉପରେ। ତ ଏଥିର ରେଟ୍ କେତେ ଅଛେ? ଏଟା 7200 ଆସବା। ଏଟା ମିଲି ଯାଉଛେ 7200 ଟଙ୍କା। ଦେଖୁନ୍, ପୁରା ଛଅଟା ବର୍ଡର ସାଙ୍ଗେ ସିଙ୍ଗଲ ସପ୍ତା ଅଛେ। ସିଙ୍ଗଲ ସପ୍ତା। ଏଟା ବି ଦେଖୁନ୍, ବେବି ପିଙ୍କ ଉପରେ ଆସବା। ଆଚ୍ଛା। ହେଇ ମଡେଲ ହେଇ ମଡେଲ, ଡିଜାଇନ ଅଲଗା ଆସବା। ଡିଜାଇନ। ବେବି ପିଙ୍କ ଉପରେ ଆସବା। ଦେଖୁନ୍ କେନ୍ତା ଅଛେ। Body side. ବହୁତ ବଢ଼ିଆ ଲାଗୁଛେ। ତ ଏଥିର ରେଟ୍ ବି କେତେ ବତାମା? 7200। ଏଟା ଆସିଯାଉଛେ 7200 ଟଙ୍କାରେ। ବହୁତ ବଢ଼ିଆ ଇଣ୍ଟରେଷ୍ଟିଂ ଲାଗୁଛେ। ଦେଖୁନ୍, ପୁରା ପ୍ରିମିୟମ କ୍ୱାଲିଟିରେ ମିଳିଯିବା ଆପଣଙ୍କୁ। Unique collection. ଏଟା ହେବା ଛଅ ବର୍ଡର ଉପରେ ଡବଲ ସପ୍ତା ଆସବା। ଆଚ୍ଛା, ଛଅ ବର୍ଡରରେ ଡବଲ ସପ୍ତା ହେଇଛେ। ଦେଖୁନ୍, ସପ୍ତାର କାମ ଟିକେ ଅଲଗା ଲାଗୁଛେ ନାଇଁ? ଅଲଗା ଅଛି। ଏଟା ହେଲା ଆଁଚଲ, ଦେଖୁନ୍, ବଡ଼ଖା ଆଁଚଲ ବି ଅଛି, ଆଉ ମୟୂର ବି ବଡ଼ଖାଟା। ଆଉ ଦେଖୁନ୍, ଶାଢ଼ୀର ଲୁକ୍ ବହୁତ ଜବରଦସ୍ତ, ୟୁନିକ୍ ଲାଗୁଛେ, ଦେଖୁନ୍, ବହୁତ ବଢ଼ିଆ। ଆଉ ଦେଖୁନ୍, ମଝାନ ଯେନ୍ କାମ ହେଇଛେ, କେତେ ସୁନ୍ଦର ଲାଗୁଛେ, ଶାଢ଼ୀ ଗୁଟେ ଅଲଗା ଲୁକ୍ ଦଉଛେ। ତ ରେଟ୍ କେତେ ବତାମା ଏଟା? 8500। ଏଟା ଆସିଯାଉଛେ 8500 ଟଙ୍କାରେ, ବହୁତ ଜବରଦସ୍ତ ପ୍ରିମିୟମ କ୍ୱାଲିଟିରେ ମିଲବା, ଦେଖୁନ୍। ଏଟା ଗୁଟେ ଦେଖୁନ୍ କେନ୍ତା ଲାଗୁଛେ। ଏଟା ହେଲା ଆଁଚଲ, ଦେଖୁନ୍, ବହୁତ ବଢ଼ିଆ। ଏଟା ହେଲା ବଡି। ଏଟା ହେଲା ବଡି ପ୍ୟାଟର୍ନଟା, ଦେଖୁନ୍ କେତେ ଜବରଦସ୍ତ ୟୁନିକ୍ କାମ ହେଇଛେ। ମଝାନ ଦେଖୁନ୍ କେନ୍ତା ହେଇଛେ। ଏଟା ରାମା ଗ୍ରୀନ୍ ଉପରେ ଆସୁଛି ନାଇଁ? ରାମା। ଆଚ୍ଛା, ତ ଏଥିର ରେଟ୍ କେତେ ବତାମା? ଏଟା 7000 ଆସବା। ଏଟା ଆସୁଛେ 7000 ଟଙ୍କା ନାଇଁ? 7000 ଆସବା। ଆଚ୍ଛା, ଏଟା ମିଲି ଯାଉଛେ 7000 ଟଙ୍କା, ଦେଖୁନ୍। ଧଡ଼ି ଉପରେ ସପ୍ତା ପଡ଼ିଛେ। ଦେଖୁନ୍, ଧଡ଼ି ସପ୍ତା କାମ ହେଇଛେ, ଡବଲ ସପ୍ତା ତଲା ଉପରେ ଅଛେ, ଗୁଟେ ଗୁଟେ ଡବଲ ବର୍ଡର ବି ଅଛେ। ଏଟା ଆଁଚଲଟା ହେବା। ଏଟା ହେଲା ଆଁଚଲ। ଏଟା ହେଲା ବଡି। ଏଟା ହେଲା ବଡି ପ୍ୟାଟର୍ନ। ବହୁତ ସୁନ୍ଦର ଲାଗୁଛେ ଶାଢ଼ୀ। ଶାଢ଼ୀ। ଲୁକ୍ ତ ଜବରଦସ୍ତ ଅଛେ, ବହୁତ ବଢ଼ିଆ ୟୁନିକ୍। ତ ଏଥିର ରେଟ୍ କେତେ ଅଛେ? 7000 ଆସବା। ଏଟା ହଉଛେ 7000 ଟଙ୍କାରେ, ବହୁତ ବଢ଼ିଆ କଲେକ୍ସନ, ଜବରଦସ୍ତ ମିଳିବା ଆପଣମାନଙ୍କୁ। ଆର ଦେଖୁନ୍ ଗୁଟେ ଷ୍ଟାର ସପ୍ତା ଉପରେ। କେନ୍ତା ବଢ଼ିଆ ଲାଗୁଛେ। ଦେଖୁନ୍ କେତେ ୟୁନିକ୍ ଅଛେ। କମ୍ବିନେସନ ଖାଲି ଦେଖୁଥାନ୍। ପୁରା ଟିସୁ ପାଟ ଗୁଟେ ପିନ୍ଧଲା ଲେଖେ ଦେଖୁଛେ ଏଟା ଆଁଚଲ। ବିଲକୁଲ, ବିଲକୁଲ। କେତେ ବଡ଼ଖା ଆଁଚଲ ନାଇଁ? ହଁ, ଟିସୁ ପାଟ ପିନ୍ଧଲା ଲେଖେ ଆଁଚଲ ହେଇଛେ। ହାତୀର ଗୁଟେ ଗୁଟେ କାମ ଅଛେ। ଆଉ ଦେଖୁନ୍ ଶାଢ଼ୀର ଲୁକ୍ଟା ଦେଖୁନ୍, ଷ୍ଟାର ସପ୍ତା, ଲହରୀ ସପ୍ତା ସବୁ କିଛି ଅଛେ। କାମ ଦେଖୁନ୍ ବହୁତ ବଢ଼ିଆ ଅଛେ। ଜବରଦସ୍ତ କଲରର କମ୍ବିନେସନ ବି ବନା ହେଇଛେ। ତ ଶାଢ଼ୀ ଦେଖୁନ୍, ତ ରେଟ୍ କେତେ ବତାମା ଆଜ୍ଞା? 8000 ଟଙ୍କା ହେବା। ଏଟା ମିଳିବା ଆପଣଙ୍କର 8000 ଟଙ୍କା। ଦେଖୁନ୍ କେତେ ଜବରଦସ୍ତ ମଝାନ ଅଛେ। 3D ପ୍ୟାଟର୍ନରେ କାମ ହେଇଛେ ରାମା ଗ୍ରୀନ୍ ଉପରେ। ହଁ, ଦେଖୁନ୍। ୱାଓ, ବହୁତ ବଢ଼ିଆ। କଲେକ୍ସନ ମାନେ ଆଜି ଦେଖୁଥାନ୍, ଭଲ ଭଲ କଲେକ୍ସନ, ପୁରା ନୂଆ ନୂଆ ଡିଜାଇନର ଦେଖୁନ୍। ଏଥିରେ ଆଁଚଲଟା ଗୋଟେ ୟୁନିକ୍ ନାଇଁ ଅଛି? ୟୁନିକ୍, ୟୁନିକ୍ କଲର, ଝୁଟିକେ ବି ନାଇଁ ଯିବା। ଟିକେ ଷ୍ଟାର ଷ୍ଟାର ବାଗିର। ହଁ, ଷ୍ଟାର ଷ୍ଟାର କାମ ହେଇଛେ, ଦେଖୁନ୍। ହେଲା। ଆଉ ଏଟା ଦେଖୁନ୍ ଶାଢ଼ୀ, ୟା ବୟନିକା ଡିଜାଇନ ଷ୍ଟାଇଲ ଅଛି। ବୟନିକା ଡିଜାଇନ ଷ୍ଟାଇଲ ଅଛି। ଆଚ୍ଛା। ତ ଦେଖୁନ୍ କେନ୍ତା ଲାଗୁଛେ। ତ ରେଟ୍ କେତେ ବତାମା ଏଟା? 7500। 7500, ଜବରଦସ୍ତ କଲେକ୍ସନ, ସପ୍ଟାର କାମ ବହୁତ ସୁନ୍ଦର, ବ୍ୟୁଟିଫୁଲ ଲାଗୁଛେ। ଆର୍ ଶାଢ଼ୀର ଲୁକ୍ ଦେଖୁନ୍, ବହୁତ ମାନେ ଅଲଗା ଲାଗବେ ପିନ୍ଧଲେ ବି ଆପଣମାନେ। ଆର୍ ଦେଖୁନ୍, ତ ବ୍ଲାଉଜରେ ୱାର୍କ ହେବା। ଏଟା କାଣା ଅଛେ? ବ୍ଲାଉଜରେ ୱାର୍କ ଆସବା। ଆଚ୍ଛା, ବ୍ଲାଉଜରେ ୱାର୍କ ଆଏବା। ଏଟା ରାମା ଗ୍ରୀନ ଉପରେ ସାଇନିଂ କଲର ଆଉଛେ ନାଇଁ? ସାଇନିଂ କଲର, ରାମା ଗ୍ରୀନ କଲର। ରାମା ଗ୍ରୀନରେ ସାଇନିଂ କଲର। ଏଟା ହେଲା ଆଁଚଲଟା। ଦେଖୁନ୍, ଆଁଚଲରେ ବି ଆପଣମାନଙ୍କୁ ସପ୍ଟା ମିଲବା। ଆର୍ ତାର ସାଙ୍ଗେ ବ୍ଲାଉଜ ୱାର୍କରେ ବି ୱାର୍କ ଅଛେ, ତାର ନୁ ବି ସପ୍ଟାର କାମ ମିଲିଯିବା। ସପ୍ଟାର କାମ ମିଲିଯିବା। ଆଉ ଦେଖୁନ୍ ଶାଢ଼ୀର ଲୁକ୍, ଏଟା ଛଟା ବର୍ଡରରେ ଡବଲ ଆମର ସପ୍ଟା କାମ ଆସବା, ଛଅ ବର୍ଡର ସାଙ୍ଗେ। ତ ଏଥିରେ ରେଟ୍ କେତେ ବତାମା ଏଟା? ଏଟା 9000ରେ ଆସବା। ଏଟା ମିଲିଯାଉଛେ 9000 ଟଙ୍କା। ବହୁତ ବ୍ୟୁଟିଫୁଲ କଲେକ୍ସନ, ବହୁତ ୟୁନିକ୍ ଲାଗୁଛେ। ଏଟା ଦେଖୁନ୍। ଦେଖୁନ୍, ଅରେଞ୍ଜ କଲର ଉପରେ, ଏଟା ଗୋଲ୍ଡେନ କଲର ଉପରେ, ଲାଇଟ କଲର ଉପରେ କମ୍ବିନେସନ, ପାନପତ୍ରୀ ସପ୍ଟାରେ। ପାନପତ୍ରିଆ ସପ୍ଟା ନାଇଁ କେଁ? ହଁ, ଦେଖୁନ୍ ଆଁଚଲଟା। ଏ ଦେଖୁନ୍, ଆଁଚଲ କେଡ଼େ ବଡ଼ଖା ମଜୁରଟେ ଅଛେ, କଫି କଲର ଉପରେ ମିଲବା ଏଟା। ଆଉ ଦେଖୁନ୍ ବଡି ପ୍ୟାଟର୍ନ। ଆଉ ଦେଖୁନ୍ ବଡିର ଲୁକ୍ଟା କେତେ ବଢ଼ିଆ ଲାଗୁଛେ। ତ ଏଥିର ରେଟ୍ କେତେ ବତାମା ଏଟା? 8000ରେ ଆସବା। ଏଟା ଆସିଯାଉଛେ 8000 ଟଙ୍କାରେ, ବହୁତ ବଢ଼ିଆ। ଆଉ ଦେଖୁନ୍, ଛଅ ବର୍ଡର ବାଲା ଗୁଟେ ଦେଖୁନ୍। କେନ୍ତା ୟୁନିକ୍ ଡିଜାଇନ ଉପରେ ଅଛେ। ଦେଖୁନ୍, ଏଟା ଗୁଟେ ଦେଖମା ଛଅ ବର୍ଡର ଉପରେ। ଛଅ ବର୍ଡର ଅଛେ, ୟୁନିକ୍ ଡିଜାଇନ ଅଛେ। ଡିଜାଇନଟା ପୁରା, ଆଁଚଲଟା। ଆଉ ଏଟା ହେଲା ବଡି ସାଇଡଟା ଦେଖୁନ୍। ୱାଓ, ବହୁତ ବଢ଼ିଆ। ଦେଖୁନ୍, ଏଟା ମୟୂର ମାନଙ୍କର କାମ କେନ୍ତା ହେଇଛେ ଦେଖୁନ୍, ବର୍ଡର ଭିତରେ। ତ ଏଥିର ରେଟ୍ କେତେ ବତାମା? 6500। ଏଟା ଆସିଯାଉଛେ 6500 ଟଙ୍କା। ଆଉ ଦେଖୁନ୍ ଗୁଟେ ଛଅ ବର୍ଡର ବାଲା ଏଟା ବି ହେବା। ଏଟା ବି ଛଅ ବର୍ଡର ଆସବା ନାଇଁ? ବାକି ୟୁନିକ୍ ଡିଜାଇନ ଅଛେ। ଡିଜାଇନ ତ ପୁରା, ହଁ, ସତେ ୟୁନିକ୍ ଅଛେ, ବହୁତ ବଢ଼ିଆ। ପୁରା। ଦେଖୁନ୍, ଆପଣ ମାନଙ୍କର ଲାଗି ନେଇକରି ଆଇଛନ୍ ଆମ ରେମଡ଼ା ଗାଁନୁ ରାକେଶ ବାବୁ। ଆଜ୍ଞା। ଆମର ମା ମାଉସୀ ନାନୀ ବହେନ ମାନଙ୍କର ଲାଗି ବେଷ୍ଟ ବେଷ୍ଟ କଲେକ୍ସନ ବାଛି ବାଛି କରି ଆନିଛନ୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଲୁକ୍ ବହୁତରୁ ବହୁତ ଜବରଦସ୍ତ ପୁରା ଅଛେ ଦେଖୁନ୍। ତ ଏଥିର ରେଟ୍ କେତେ ବତାମା? 6500। ଏଟା ଆସୁଛେ 6500 ନାଇଁ? 6500। ଏଟା ମିଳିଯିବା ଦେଖୁନ୍ 6500 ଟଙ୍କାରେ, ବହୁତ ଜବରଦସ୍ତ ୟୁନିକ୍ ଡିଜାଇନ ଦେଖିପାରୁଥିବେ ଆପଣମାନେ। ସିଙ୍ଗଲ ସପ୍ ଧଡ଼ି ଉପରେ ଦେଖମା ଧଡ଼ି। ଆଁଚଲଟା। ଏଟା ହେଲା ଆଁଚଲଟା, ଏଟା ସିଙ୍ଗଲ ବର୍ଡର ଆସବା ନାଇଁ? ସିଙ୍ଗଲ ବର୍ଡର ଆସବା। ହେଲା। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ। ଆର୍ ଏଟା ହେଲା ଆପଣଙ୍କର ବଡି ପ୍ୟାଟର୍ନଟା ଦେଖୁନ୍। ଆଉ ଏଟା ଦେଖୁନ୍ ବଡି ପ୍ୟାଟର୍ନଟା। ଆର୍ ଦେଖୁନ୍ ବଡି ପ୍ୟାଟର୍ନଟା। ଇ କିସମେ ଲୁକ୍ ଆଏବା। ତ ଏଥିର ରେଟ୍ କେତେ ଅଛି? ଏଟା 4500 ଆସବା। ଏଟା 4500 ମିଲବା ନାଇଁ? ଏଟା ଗୋଟେ ଦେଖୁନ୍, ୟୁନିକ୍ ଡିଜାଇନ ଉପରେ ଅଛେ। ଦେଖୁନ୍, ଏଟା କେନ୍ତା କଲରଟେ, ଏଟା ଗ୍ରୀନ ଉପରେ ଅଛେ ନାଇଁ? ହଁ, ଗ୍ରୀନ ଉପରେ ଅଛେ। ଦେଖୁନ୍, ଏଟା ହେଲା ଆଁଚଲ, ରେଡ୍ କଲରରେ ଆସବା। ଆଉ ଦେଖୁନ୍, ଶାଢ଼ୀର ଜବରଦସ୍ତ କଲେକ୍ସନ, ଗ୍ରୀନ କଲରରେ ମିଲବା। ସପ୍ଟାର କାମ ବି ହେଇଛେ ଦେଖୁନ୍, ତଲା ଉପରେ, ଆଉ ଏଟା ବାନ୍ଧ କାମ ହେଇଛେ ନାଇଁ ବର୍ଡର ସାଙ୍ଗେ? ଆଚ୍ଛା, ତ ଏଥିର ରେଟ୍ କେତେ ଅଛେ? 5700। ଏଟା ମିଲିବା 5700 ଟଙ୍କାରେ, ବହୁତ ୟୁନିକ୍ ଲାଗୁଛେ, ଦେଖିପାରୁଥିବେ। ଆଉ ଦେଖୁନ୍ ଗୋଟେ। ଏଟା ଗୋଟେ ଦେଖୁନ୍ କେନ୍ତା ବଢ଼ିଆ କଲେକ୍ସନ ହେ। ଏଟା ହେଲା ଆଁଚଲ। ଆଉ ଦେଖୁନ୍, ଏଟା ହେଲା ଶାଢ଼ୀର ଲୁକ୍ଟା, ଇ କିସମେ ମିଲବା। ତ ଏଥିର ରେଟ୍ କେତେ ଅଛି? 6500। ଏଟା ହଉଛେ 6500 ଟଙ୍କାରେ, ବହୁତ ବଢ଼ିଆ ଜବରଦସ୍ତ କଲେକ୍ସନ ହେ। ଏଟା ଗୋଟେ କଲେକ୍ସନ ଦେଖୁନ୍, ନୂଆ ଡିଜାଇନ କଲେକ୍ସନ, ନୂଆ କଲେକ୍ସନ ହେଇଛେ। ବଢ଼ିଆ ଲାଗୁଛେ। ୱାଓ। ବହୁତଟା କଲେକ୍ସନ ଅଛି। ଘରକେ ଭିଜିଟ କଲେ ମିଲିଯିବା। ଆଚ୍ଛା, ଦେଖୁନ୍, ଏଟା ହେଲା ଆଁଚଲଟା, ବହୁତ ବଢ଼ିଆ ଲାଗୁଛେ। ଆର୍ ଦେଖୁନ୍ ଶାଢ଼ୀର ଲୁକ୍, କଲର ଗୋଟେ ୟୁନିକ୍ ଲାଗୁଛେ, ବହୁତ ବଢ଼ିଆ। ଆଉ ଏଟା ଡବଲ ସପ୍ଟାର ବି କାମ ହେଇଛେ। ସପ୍ଟା ଅଛେ, ସିଙ୍ଗଲ ବର୍ଡର। ସିଙ୍ଗଲ ବର୍ଡରରେ ବାନ୍ଧ କାମ ବି ହେଇଛେ, ବହୁତ ବଢ଼ିଆ ଲାଗୁଛେ। 6000 ଟଙ୍କା ଆସବା। ଏଟା ମିଲିଯାଉଛେ 6000 ଟଙ୍କାରେ, ବହୁତ ଲେଟେଷ୍ଟ କଲେକ୍ସନ ହେ। ଦେଖୁନ୍ ଗୋଟେ। ଦେଖୁନ୍, ବଢ଼ିଆ ଲାଗୁଛେ। ହେନ୍ତା କଲେକ୍ସନ ଆମର ବହୁତ ଟି ଅଛେ। ଦେଖାଲେ ତ ଭିଡିଓ ଲମ୍ବା ହେଇଯିବା। ଘରକେ ଭିଜିଟ କରୁନ୍, ହେନ୍ତା କଲେକ୍ସନ ମାନେ ଶସ୍ତା। ଏଟା ହେଲା ଆଁଚଲ, ହଁ। ଆଉ ଏଟା ଦେଖୁନ୍ ଶାଢ଼ୀର ଜବରଦସ୍ତ ଲୁକ୍, ଲହରୀ ସପ୍ଟା ଉପରେ ଆସବା ନାଇଁ? ଲହରୀ ସପ୍ଟା ଉପରେ, 7500 ଆସବା। ଏଟା ହଉଛେ 7500 ଟଙ୍କାରେ, ବହୁତ ବଢ଼ିଆ। ଡବଲ ସପ୍ଟା ଉପରେ। ଏଟା ହଉଛେ ଡବଲ ସପ୍ଟା ଉପରେ ନାଇଁ? ଡବଲ ସପ୍ଟା ସାଙ୍ଗେ ଛଅଟା ବର୍ଡର ଆସବା ନାଇଁ? ଛଅ ବର୍ଡର ବାଲା। ଶାଢ଼ୀର ଲୁକ୍। ରେଟ୍ କେତେ ପଡବା ମାନେ? 7500। ଏଇଟା ଆସିଯାଉଛି 7500 ଟଙ୍କା, ବହୁତ ବଢ଼ିଆ। ହେନ୍ତା କଲେକ୍ସନ ମାନେ ବହୁତ ଅଛି, ହେଲା। ଆ ଦେଖୁନ୍ ଡବଲ ବର୍ଡରରେ, ହେଲା। ଆ ଦେଖୁନ୍ କେନ୍ତା ବଢ଼ିଆ ଦିଶୁଛି ଡବଲ ବର୍ଡର। ଏ ଡବଲ ବର୍ଡର ପୁରା ଆସବା ନା, ଏଇଟା ହେଲା ଆଁଚଲ, ଦେଖୁନ୍ ଗୁଟେ ଅଲଗା ଟାଇପର ଅଛେ। ହଁ, ଆର୍ ଏଇଟା ବଡି। ଏଇଟା ହେଲା ଦେଖୁନ୍ ବଡି ପ୍ୟାଟର୍ନଟା। ତ ଏଥିରେ ରେଟ୍ କେତେ ଅଛେ? 6000 ଆସବା। ଏଇଟା ଆସିଯାଉଛି 6000 ଟଙ୍କା, ବହୁତ ବଢ଼ିଆ। ତାପରେ ଆଉ ଗୋଟେ ଡିଜାଇନ ଦେଖୁନ୍, ଆ ଦେଖୁନ୍। ୟୁନିକ୍ ଡିଜାଇନ ଏଇଟା। ନୂଆ ଟାଇପର ନାଇଁ? ନୂଆ ଟାଇପର ଡିଜାଇନ। ଆଁଚଲଟା। ଆଁଚଲ ବି ଦେଖୁନ୍ ପୁରା ଅଲଗା ଅଛେ, ଆଉ ଶାଢ଼ୀର ବଡି ପ୍ୟାଟର୍ନର ଲୁକ୍ ବି ପୁରା ଅଲଗା ଅଛେ ଦେଖୁନ୍। ତ ଏଥିରେ ରେଟ୍ କେତେ ବତାମା? 6000 ଆସବା। ଏଇଟା ଆସିଯାଉଛେ 6000 ଟଙ୍କା। ଦେଖୁନ୍ କଲେକ୍ସନ ଜବରଦସ୍ତ। ୱାଓ, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ହେଲା ଆଁଚଲ ଦେଖୁନ୍। ଏଇଟା ବି ଆସିଯାଉଛେ ଆପଣଙ୍କର ଡବଲ ବର୍ଡର ସାଙ୍ଗେ। ଡବଲ ବର୍ଡର ସାଙ୍ଗେ ସିଙ୍ଗଲ। ସିଙ୍ଗଲ ସପ୍ଟା, କିନ୍ତୁ ଶାଢ଼ୀର ଲୁକ୍ ଦେଖୁନ୍ କେତେ ୟୁନିକ୍ ଲାଗୁଛେ, ବହୁତ ବଢ଼ିଆ। ତ ଏଥିରେ ରେଟ୍ କେତେ ବତାମା ଏଇଟା? 7000 ଆସବା। ଏଇଟା ଆସିଯାଉଛେ 7000 ଟଙ୍କାରେ। ଏଇଟା ଦେଖୁନ୍ ରୁଦ୍ରାକ୍ଷ ଧଡ଼ି ଉପରେ ଆସବା। ଏଇଟା ଗୋଟେ ଦେଖୁନ୍ ରୁଦ୍ରାକ୍ଷ ଧଡ଼ି ଉପରେ। କଲର୍ସ ଡିଜାଇନ ଉପରେ ଆସବା ଆପଣଙ୍କର। ଏଇଟା ମାଛ ବର୍ଡର ଆଜ୍ଞା? ହଁ, ମାଛ ବର୍ଡର, ମାଛ। ମାଛ ବର୍ଡର ଉପରେ ଅଛି। ମାଛ ବର୍ଡର ଉପରେ ଅଛି, ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲଟା। ଏଇଟା ହେଲା ବଡି। ଏଇଟା ହେଲା ଦେଖୁନ୍ ବଡି ପ୍ୟାଟର୍ନଟା। କେଡ଼େ ବଡ଼ଖା ବଡ଼ଖା କଲର୍ସର କାମ ହେଇଛେ, ଆଉ ଭିତରେ ଦେଖୁନ୍ ମାନେ ହଂସର କାମ ହେଇଛେ ବର୍ଡର ଭିତରେ। ତ ରେଟ୍ କେତେ ଅଛି? 6000 ଆସବା। ଏଇଟା ଆସିଯାଉଛି 6000 ଟଙ୍କା ଦେଖୁନ୍। ଏଇଟା ରୁଦ୍ରାକ୍ଷ ବର୍ଡର ଉପରେ ଆସବା। ଏଇଟା ଗୋଟେ ଦେଖୁନ୍ ରୁଦ୍ରାକ୍ଷ ବର୍ଡର ଉପରେ। ଏଇଟା 5000 ଆସବା। ଏଇଟା 5000 ଆସବା ନାଇଁ? କଲର ତ ସେମ୍ ଅଛେ, ଆଉ ଆଁଚଲ ବି ଟିକେ ସେମ୍ ଅଛେ। ହଁ। ବାକି ବଡି ପ୍ୟାଟର୍ନର କାମ ଅଲଗା ଅଛେ। ହଁ, ଅଲଗା ଅଛି। ନାଇଁ? ଅଲଗା ଅଛି। ବହୁତ ବଢ଼ିଆ। ତ ଏଥିରେ ରେଟ୍ କେତେ ବତାମା? 5000। ଏଇଟା ଆସିଯାଉଛି 5000 ଟଙ୍କାରେ। ଦେଖୁନ୍, ବହୁତ ବଢ଼ିଆ। ଲେଟେଷ୍ଟ କଲେକ୍ସନ, ମାନେ ଟ୍ରେଣ୍ଡିଂରେ ଚାଲଲା ଟାଇପରଟା। ଦେଖୁନ୍, ଏଇଟା ଗୋଟେ କେନ୍ତା ଲାଗୁଛି। ଏଇଟା ହେଲା ବଡି ପ୍ୟାଟର୍ନଟା। କେତେ ସୁନ୍ଦର ଲାଗୁଛି। ତ ଏଥିରେ ରେଟ୍ କେତେ ବତାମା? 5000 ଆସବା। ଏଇଟା ଆସିଯାଉଛି 5000 ଟଙ୍କାରେ, ଦେଖୁନ୍। ଆର ଦେଖୁନ୍ ଗୋଟେ ୟୁନିକ୍ ଡିଜାଇନ, କେନ୍ତା ବଢ଼ିଆ ଦିଶୁଛେ। ରାମା ଗ୍ରୀନ ସାଙ୍ଗେ ଅଛି। ୱାଓ। ଆର ଶାଢ଼ୀର ଲୁକ୍ ବି ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ହେଲା ଦେଖୁନ୍। ଆର ଏଇଟା ହେଲା ବଡି ସାଇଡଟା, ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ। ବଡି ସାଇଡଟା ଦେଖୁନ୍। ଦେଖୁନ୍, ଏଇଟା ହେଲା ବଡି ପ୍ୟାଟର୍ନଟା। ଏଇଟା ଦୁଇ ପିସ୍ ଅଛି ଆମର ପାଖେ। ଦୁଇ ପିସ୍ ଅଛି ନାଇଁ କି? ତ ଏଥିରେ ରେଟ୍ କେତେ ବତାମା? 4000 ଆସବା, ବ୍ଲାଉଜ ପିସ୍ ସେଟ୍ ହେଇଯିବା। ବ୍ଲାଉଜ ପିସ୍ ସାଙ୍ଗେ ଆସବା 4000 ଟଙ୍କାରେ, ବହୁତ ବଢ଼ିଆ। ହେନ୍ତା ସାନ ସାନ କଲେକ୍ସନ ମାନେ ଆମର ପାଖେ ବହୁତ ଅଛି, ବୁଝଲେ? 100-200 ପିସ୍ ଖଣ୍ଡେ ଥିବା ହେନ୍ତା ସାନ ସାନ କଲେକ୍ସନ। ଭିଡିଓଟା ଲମ୍ବା ହେଇଗଲେ ନାଇଁ ଦେଖାବା। ଘରକେ ଭିଜିଟ କରୁନ୍ ଯେ ବିହା ବରପନ ଲାଗି ଆପଣ ମାନେ ଭିଜିଟ କରୁନ୍ ଯେ ଘରକେ ପାଇଯିବେ, ହେଲା? ଆର ଦେଖୁନ୍ ଆଁଚଲଟା, ଏଟା ବଡି ସାଇଡଟା, ଦେଖୁନ୍। ଦେଖୁନ୍, ଏଟା ହେଲା ବଡି ପ୍ୟାଟର୍ନଟା। 2800 ଆସବା। କେତେଟା? 2800। ଏଟା 2800। ଦେଖୁନ୍, ଚାର ଲାଇନ ସପ୍ଟା ଅଛି ନାଇଁ? ହଁ, ଏନ୍ତା କରି ଅଛି ଏଟା। ଏଟା ସପ୍ଟା କାମ ହେ ନା, ଧୁପ ଧୁପଟା ହେ? ହଁ, ସପ୍ଟା କାମ ହେ। ଆଚ୍ଛା। 2800 ଟଙ୍କା। ଆଚ୍ଛା, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଇ କଲେକ୍ସନ ମାନେ ଘରକେ ଭିଜିଟ କରୁନ୍ ଯେ ଆପଣ ମାନେ ଏନ୍ତା କଲେକ୍ସନ ବହୁତ ଟେ ପାଇଯିବେ, ବିହା ବରପନ ଯୁଡ଼ା ଯୁଡ଼ା କରି ମିଳିଯିବା। ଆର ଦେଖୁନ୍, ଯୁଡ଼ା ମିଳିଯିବା ଆପଣଙ୍କୁ, ହେଲା? ଆଚ୍ଛା। ଯୁଡ଼ା ବି ମିଳିଯିବା, ତିନିଟା ଚାରିଟା ବୋଲେ ବି ମିଳିଯିବା। ତିନି ଚାରିଟା ଲେଖା ବି ମିଳିଯିବା। ହଁ, ଘରକେ ଭିଜିଟ କରୁନ୍, ଆସବେ ରେମଣ୍ଡା ୟୁକୋ ବ୍ୟାଙ୍କକେ ଆସବେ, ଆମକୁ କଲ୍ କରବେ, ଆମେ ଆସିକରି ଆମେ ନିଜେ ଯାଇକରି ହେନୁ ପିକ୍ ଅପ୍ କରିକରି ଆପଣଙ୍କୁ ଘରକେ ଆଣିଦେବୁ। ହେନ୍ତା କି? ଆମେ ନାଇଲେ ଆମର ବ୍ୟାନର ବି ଲାଗିଛେ, ମା ମେଟାକାନୀ ହ୍ୟାଣ୍ଡଲୁମର ରୋଡ। ଆପଣ ୟୁକୋ ବ୍ୟାଙ୍କ ଯେତେବେଲେ ଗଲି ଭିତରେ ଢୁକୁଛନ୍, ଆମର କୁଷ୍ଟାପଡ଼ା ରାସ୍ତାକେ, ସେନୁ ମା ମେଟାକାନୀ ହ୍ୟାଣ୍ଡଲୁମର ବ୍ୟାନର ବି ଲାଗିଛେ। ହେନ୍ତା କି? ହଁ। ତ ଦେଖୁନ୍, ଆଜି ଭିଡିଓ ହେତ୍କି ହେ, ନେକ୍ସଟ ଭିଡିଓରେ ଆପଣ ମାନଙ୍କୁ ଫିର୍ ନୂଆ ନୂଆ କଲେକ୍ସନ ମାନେ ଦେଖା ହେବା। ଆର୍ ଆପଣ ମାନେ ଘରକେ ଭିଜିଟ କରୁନ୍, ଭଲ ଭଲ କଲେକ୍ସନ ମାନେ ପାଇବେ। ପାଇବେ। ନମସ୍କାର। ତ ଦେଖୁନ୍, ଏଇ ଦେଖୁଥିଲା ସମ୍ବଲପୁରୀ ଶାଢ଼ୀ ରେମଡ଼ା ଗାଁ ରାକେଶ ଦା ଘରନୁ। ବହୁତ ନୂଆ ନୂଆ କଲେକ୍ସନ ଆପଣମାନଙ୍କୁ ଦେଖାଲି, ଯେନ୍ଟା ଆପଣଙ୍କୁ ପସନ୍ଦ ଲାଗୁଛି, ଦେଖୁନ୍ ସାଇଡ୍ ସ୍କ୍ରିନ୍ ତାଙ୍କର ନମ୍ବର ଅଛି, WhatsApp calling plus pay number ହେ। ତ ଆପଣଙ୍କୁ ଯଦି ପସନ୍ଦ ଲାଗୁଛି ବେଲେ ପରଚେସ୍ କରୁନ୍, ଆଉ ଯଦି ଆସୁଛନ୍ ଘରକେ, ରେମଣ୍ଡା ଗାଁକେ ଆସୁନ୍, ବରଗଡ଼ ଡିଷ୍ଟ୍ରିକ୍ଟ, ଓଡ଼ିଶା। ଭିଡିଓକେ ବେଶୀ ସବୁ ଲମ୍ବା ନାଇଁ କରି କରି ବନ୍ଦ କର୍ମା। ସେତ୍କି ବେଲେ ତକ୍ ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବଲପୁର।